ହ୍ୟାଲୋ ଗାଇଜ୍, ମୋର୍ ନାଁ ମୁରଲୀ ଆଉ ମମତା ମୁରଲୀ ବ୍ଲଗ୍ ଥି ଆପଣମାନଙ୍କୁ ସ୍ୱାଗତ। ଆଉ ଆସିଛେଁ ମୁଇଁ ମୋର୍ କାମ୍ କରବାର୍ ଲାଗି, ମୁଇଁ ଇନ କାମ୍ କରସିଁ। ମୁଇଁ ଡେଲି 8 ବଜକେ ପଲେଇ ଆଏସି, ଆଉ ମୋର୍ ଇନ ମାନେ ଇ ଜାଗା ଥି କାମ୍ କରସିଁ ମୁଇଁ। ଇଟା ରେଲୱେର ଓଭରବ୍ରିଜ୍ ବନୁଛେ। ଦେଖୁନ୍, ଇଟା ଗୁଟେ ବ୍ୟାଡ୍ କଣ୍ଡିସନ୍ ଥି ଅଛେ, ମାନେ ବେଡ୍ ପକା ହଉଛେ ଏଥି, ରଡ୍ ଫଡ୍ ବାନ୍ଧିକିରି ଫେର୍ ଢଲେଇ ହେବା। ଆଉ ଇଆଡ଼େ ଦେଖୁନ୍, ଇଟା ଗୁଟେ ବେଡ୍‌ଟା ଢଲା ହେଇକିରି ରଡ୍ ଫଡ୍ ବାନ୍ଧିକିରି କଂକ୍ରିଟ ଦୁଇ ବେଚ୍ ପଡଲାନ। ଆମେ ଗରିବ୍ ଲୋକ୍ ଆଜ୍ଞା, ଭିଡ଼ିଓ କିଏ ବନାସି? ଯିଏ ଗରିବ୍ ପରିସ୍ଥିତି ଥିସି, ସିଏ ବନାସି ଆଜ୍ଞା। ଠିକ୍ ହେ, ଆମକୁ ଇଗ୍ନୋର କରିଦେସନ୍ ଆପଣ କି ପିଲାଟା ଭିଡ଼ିଓ ବନେଇକିରି କମେଇ ପକାବା, ସବସ୍କ୍ରାଇବ୍ କରିଦେଲେ ପଇସା ପାଇଯିବା। ଏନ୍ତା କିଛି ନାଇଁ ସେ ଆଜ୍ଞା। ଆମର୍ ଗୁଟେ ସପନା ରହେସି ଯେ ଆମେ ବି ଜୀବନ ଥି କିଛି କରିପାରମୁ ବୋଲି। ଯେନ୍ ଦୁଇ ପଇସା କମାସୁଁ, ସେଟା ତ ନିଜର୍ ଖାଇବାର୍ ପିଇବାର୍ ଥି ନି ପୁରେ। ବୁଝିଲେ କି ନି ଆଜ୍ଞା? ଯେଭେ ଦେଖବ ଉଧାର ବାଡ଼ି ଥିକେ ଚଲୁଛେ। ଇଆଡ଼େ ଦେଖୁନ୍, ସାଇଡ୍ ଥି ମୋର୍ ଟ୍ରେନ୍ ବି ଯାଉଛେ। ଆଉ ଇଟା ମୁଇଁ ଗୁଟେ ମଟର୍, ଗୁଟେ ପମ୍ପ ମଟର୍‌ଟେ କନେକ୍ସନ୍ ଦେବାର୍ ଥିଲା, ମୁଇଁ ଆଇଥିଲି, କନେକ୍ସନ୍ ଦେଇକିରି ଇଟା ସାଇଲି, ମଟର୍‌କେ ଚଲେଇଦେଲି ଆଉ ବାହାରୁଛେଁ। ଇଟା ଏଛେନ୍। ଗରିବ୍ ଲୋକକୁ ସପୋର୍ଟ କରୁନ୍ ଆଜ୍ଞା। ଆପଣ ଲାଇକ୍ ଗୁଟେ କରବେ, ସବସ୍କ୍ରାଇବ୍ ଗୁଟେ କରବେ, ସେୟାର ଗୁଟେ କରବେ ଆଜ୍ଞା, ଯେନ୍ଥିକି ଜଣକର୍ ମାନେ ମୋଟିଭେସନ୍ ମିଲବା ଆଉ ଏନ୍ତା ଭିଡ଼ିଓ ମୁଇଁ ବନାବାର୍ ଲାଗି ମତେ ମନ୍ ଲାଗ୍ବା। ମତେ ଲାଗ୍ବା ମୋର୍ ଦାଦା, ଆଜ୍ଞା, ସାର୍ ମାନେ ମତେ ସପୋର୍ଟ କରୁଛନ୍। ଆଉ ଗରିବ୍ ଭାବିକିରି ଆଜ୍ଞା ଆପଣ ମାନେ ଇଏ ନାଇଁ କରୁନ୍। ଇଟା ଫାଇନାଲି ମୁଇଁ ଏଛେନ୍ ଇଟା ରଖିଦଉଛେଁ, ମୁଇଁ ବାହାରମି ଫେର୍, ଅଲଗା ଦି ଫେର୍ ପଠଉଛନ୍। ଠିକ୍ ଅଛେ ଆଜ୍ଞା, ଦେଖା ହେବା ନେକ୍ସଟ ଭିଡ଼ିଓରେ। ଧନ୍ୟବାଦ ସମକୁ, ନମସ୍କାର।